ଜୁହାର, ଜୟ କୋଶଲ। ଆଜି ମାଟିର ଆବାଜ ପହଞ୍ଚିଛେ ବାରବଖରା ଦେବ୍ରିଗଡ଼ ଅଭୟାରଣ୍ୟ ଭିତରେ। ଆଜି ଜଣେ କୋଶଲ ସଂଗ୍ରାମୀ ଆକାରେ ମୁଇଁ ଗୁଟେ ସବକେ ପ୍ରଶ୍ନ ପଚରାବାକେ ଚାହୁଁଛେ ଯେ ମାର୍ଚ୍ଚ 1 ତାରିଖରୁ ଆମେ ଗୁଟେ ଅଭିଯାନ ଆରମ୍ଭ କରୁଛୁଁ। ଆପଣମାନକେ ଅନୁରୋଧ କରୁଛୁଁ ଯେ ଆପଣମାନେ ଇତାର ଉପରେ ସମସ୍ତେ ଜବାବ ଦେବେ ଯେ ଆଗାମୀ ଏପ୍ରିଲ 1 ତାରିଖ ଓଡ଼ିଶା ସରକାର ସାରା ପଶ୍ଚିମାଞ୍ଚଳରେ, ପଶ୍ଚିମ ଓଡ଼ିଶାରେ ବନ୍ଦେ ଉତ୍କଳ ଜନନୀ ଗୁଆବା, ଆର୍ ଆଗରୁ ବି ଗୋଇ ଆସୁଛେ। ତ ଇ ଯେନ୍ ବନ୍ଦେ ଉତ୍କଳ ଜନନୀ ଆମେ କାଁ କରି ଗାଇବାର କଥା ଆର୍ କାଁ କରି ନେଇ ଗାଇବାର କଥା, ଇତାର ଉପରେ ଆପଣମାନେ ନିଜର ମତାମତ ରଖବେ, ଭିଡିଓ ବନାବେ ଆରୁ ସୋସିଆଲ ମିଡିଆରେ ଛାଡ଼ବେ, ଇଟା ମୋର୍ ନିବେଦନ। ଆପଣମାନେ ଜାନିଛନ୍ ଯେ ଆମେ କେଭେ ବି ଉତ୍କଳର ଅଣ୍ଡରରେ ନେଇ ଥାଇ। କୋଶଲ, କଳିଙ୍ଗ ଆର୍ ଉତ୍କଳ ମିଶିକରି ଓଡ଼ିଶା ଗଠନ ହେଲା, କିନ୍ତୁ ଆଜି ବି ଆମର୍ ଉପରେ ଐତିହାସିକ ଆକ୍ରମଣ, ସାଂସ୍କୃତିକ ଆକ୍ରମଣ, ଆମର୍ ସବୁ ପ୍ରକାର ଆମର୍ ଉପରେ ମାନସିକ ଆକ୍ରମଣ କରାଯାଉଛେ, ଆମକେ ଚାପ ପ୍ରୟୋଗ କରାଯାଉଛେ। ଆମର୍ ନିଜର ମାଟି ମାକେ ଛାଡ଼ିକରି ଗୁଟେ ପରର ମାଟିର ମା ବନ୍ଦେ ଉତ୍କଳ ଜନନୀ କରବାର୍ ଲାଗି ଆମକେ କୁହାଯାଉଛେ। ତ ଇ ପ୍ରକାର ଯେନ୍ ଗୁଲାମଗିରି କରିକରି ରଖବାର୍ ଲାଗି ପ୍ରୟାସ ଚାଲିଛେ, ଆଉ ଯେନ୍ ଅଫିସର, ଯେନ୍ ନେତା ମାନେ ଜବରଦସ୍ତି ଆମର୍ ଲୋକଙ୍କୁ ବନ୍ଦେ ଉତ୍କଳ ଜନନୀ ଗୁଆଉଛନ୍, ସେଟା ଗୁଆବାର କଥା କି ନେଇ ଗୁଆବାର କଥା, ଇତାର ଉପରେ ଆଜି ଆମେ ମାଟିର ଆବାଜ ତରଫରୁ ଆପଣମାନକେ ଅନୁରୋଧ କରୁଛୁଁ, ଆହ୍ୱାନ କରୁଛୁଁ ଯେ ସମସ୍ତେ ଭିଡିଓ ବନଉନ୍ ଆର୍ ଛାଡ଼ୁନ୍। ଆମେ ଏପ୍ରିଲ 1 ତାରିଖ ଗୁଟେ ଦିନ ବାହାରି ଦେଲେ ଖାଲି ନେଇ ହୁଏ, ଆମେ ମାର୍ଚ୍ଚ 1ରୁ ଏପ୍ରିଲ 1 ତକ୍ ବାହାରିମା ଆର୍ ସବୁ ଜାଗାରେ ଗୁଟେ ଜିନିଷ ସନ୍ଦେଶ ଦେମା ଯେ ଆମେ ବନ୍ଦେ ଉତ୍କଳ ଜନନୀ ଗାଇବାର କଥା କି ନେଇ ଗାଇବାର କଥା, ଆର୍ ଯଦି ଗାଏମା କାଁ କରି ଗାଏମା, ଆର୍ ଯଦି ନେଇ ଗାଏମା କାଁ କରି ଗାଏମା। ତ ଯେନ୍ ମାନେ ଆମକେ ଜୋର ଜବରଦସ୍ତି କରୁଛନ୍, ସେମାନକେ ଆମେ କେନ୍ତା ଜବାବ ଦେମା? ଆଜି ଇ ସଂଗ୍ରାମୀ ମାଟି, ଇ ସଂଗ୍ରାମୀ ଜାଗା ବାରବଖରା, ଯେନ୍ ଜାଗାରେ ଭାରତ ସ୍ୱାଧୀନର ପହଲା ମୂଳଦୁଆ ପଡ଼ିଥିଲା, ବୀର ସୁରେନ୍ଦ୍ର ସାଏ, କୁଞ୍ଜଲ ସିଂ ଆଉ ତାଙ୍କର ପରିବାର ଇ ଜାଗାରୁ ରହିକରି ରଣନୀତି ତିଆର କରି କରି ଦେଶକେ ସ୍ୱାଧୀନ କରିଥିଲେ, ଇଂରେଜକେ ଖେଦିଥିଲେ, ଇଂରେଜର ପତାକାକେ ସଲାମ କରବାକେ ମନା କରିଥିଲେ, ଇଂରେଜର ରାଜରାଣୀକେ ସମ୍ମାନ ଦେବାର ଲାଗି, ଇଂରେଜର ଜାତୀୟ ସଙ୍ଗୀତକେ ଗାଇବାର ଲାଗି ମନା କରିଥିଲେ। ଆଜି ମୁଇଁ ଇ ବାରବଖରା ଠାନୁ ଆହ୍ୱାନ କରୁଛେଁ କୋଶଲ ମାଟିର ସବୁ ବୀର ସନ୍ତାନ ସମ୍ପତ୍ତି ପୁଅ ଝି ମାନକେ ଯେ ଯଦି ଆମେ ଆମର କୋଶଲକେ ଯଦି ମୁକଲାବାର ଅଛେ, ଆସୁନ୍, ଇ ମାଟିର ଆବାଜକେ ଶୁନୁନ୍ ଆରୁ କୋଶଲକେ ମୁକଲୁନ୍, ବନ୍ଦେ ଉତ୍କଳ ଜନନୀକେ ପ୍ରତ୍ୟାଖ୍ୟାନ କରୁନ୍। ଧନ୍ୟବାଦ।